ମା ସମଲେଇ। ତ ଆଜି ହଉଛେ ରବିବାର। ତ ଦେଖମା ରବିବାର ଦିନେ କାଣା କାଣା କାମ୍ ଅଛି। ରବିବାର ବେଲେ କାଣା ଛୁଆମାନଙ୍କର ଛିନେ ଛୁଟି, ଆମର୍ ତ ଛୁଟି ନାଇଁ, ଆମର୍ ଅଧିକା କାମ୍ ବଢ଼ି ଯାଇସି। ତ ଦେଖମା ଆଜିର ବ୍ଲଗ୍‌ରେ କାଣା କାଣା ସବୁ ହେବା ଯେ। ତ ପହିଲା ତ ପୂଜାନୁ ଷ୍ଟାର୍ଟ କରିଦେମା ନାଇଁ, ସବୁ ଦିନଟା ଆରମ୍ଭ ପୂଜାରୁ ହେବାର୍ କଥା। ତ ମୁଇଁ ଏଟା ଗାଧେଇ ଗୁଧା କରି ପଲେଇ ଆସଲିନ, ଯାଇସି ପୂଜା ଟିକେ କରିକିରି ପଲେଇ ଆଇମି। ଆଜି ମତେ ଟିକେ ସିଙ୍ଗାର ଲଗାବାର୍ ଲାଗି ବଢ଼ିଆ ଲାଗଲା। ମୋର୍ ଝିଅ ଆଣିଥିଲା ଦୁଇଟା, ହ୍ୱାଇଟ୍‌ଟା ଗୁଟେ ଆଉ ଇ ମେରୁନ୍ କଲର୍‌ର ଗୁଟେ। ମତେ ବହୁତ ପସନ୍ଦ ଇ ସିଙ୍ଗାର, ଟିକେ ଲଗେଇଦେମା। ବଢ଼ିଆ ଲାଗ୍ସି। ହେଇଗଲାନ 8, ମୁଇଁ ଚାଲିନି ପୂଜା କରି, ଆଜି ବହୁତଟେ ଲେଟ୍ ହେଇଗଲାନ। ଛୁଆମାନେ ବି ଗଧ ଲେଖେ ଶୋଇଥାନ୍। ତ ଏନେ ପୂଜା ପାଠ ସରିଗଲା, ତାର୍ ପରେ ମୁଇଁ ଇଟା ରନ୍ଧାରକେ ପଲେଇ ଆସଲିନ। ମୋର୍ ଛୁଆମାନେ ତ ଇଟା ଶୋଇଥିଲେ ରବିବାର ବୋଲିକିରି। ତ ଛୁଆମାନେ ଯେନ୍ ଶୋଇଥିଲେ ଆଜି ବହୁତ ଲେଟ୍, ତ ତାହାକେ ଦେଖିକିରି ମତେ ବି ମୋର୍ ସାନ୍ ବେଲର୍ କଥା ମନେ ପଡ଼ିଗଲା। ଏନ୍ତା ଶୀତ୍ ମାସେ ରବିବାର ଦିନ ଛୁଟି, ଫେର୍ କମଲ୍ ଛାଡ଼ିକିରି ଉଠବାର୍ ଲାଗି ମନ୍ ହିଁ ନାଇଁ ଲାଗ୍ସି ସାନ୍ ବେଲେ। ତ ଯେତେ ବି ମା ଡାକୁଥାଉନ୍, ଆମେ ନାଇଁ ଶୁଣିକିରି ଆର୍ ଟିକେ ଟିକେ ଶୋଇ ପଡ଼୍ସୁଁ। ତ ଛୁଆମାନକେ ଆର୍ କାଣା ଉଠାମି ରବିବାର? ତ ଛୁଆମାନଙ୍କର ଗୁଟେ ଗୁଟେ ହରକତ୍ ଦେଖିକିରି ନିଜର୍ ବି ସାନ୍ ଦିନର୍ କଥା ମନେ ପଡ଼ିଯାଇସି। ଆଉ ସାନ୍ ଦିନର୍ କଥା ଭାବଲେ ବହୁତ ଦୁଃଖ ବି ଲାଗ୍ସି। କାଶ୍ ଆର୍ ଥରେ ଆମର୍ ସାନ୍ ଦିନ ଫେରି ଆସ୍ତା କେଁ, ହେନ୍ତା ବି ଲାଗ୍ସି। ହେଲେ କାଁ କର୍ମା, ଏଛିନି ଆମେ ଏତେ ଆଗ୍‌କେ ବଢ଼ିଗଲୁନ ଯେ ସେ ସମୟକେ ଥରେ ଥରେ ମନେ ପକାବାର୍ ଲାଗି ବି ଆମ୍‌କେ ଟାଇମ୍ ନାଇଁ ମିଲବାର୍। ତ ଛାଡ଼, ସାନ୍ ଦିନର୍ କଥା କହିଲେ ବହୁତ ଦୁଃଖ ବି ଲାଗିଯାଇସି। ତ ରବିବାର ଥିଲା ବୋଲିକିରି ଆରାମସେ ଚାହା ନାସ୍ତା ଟିକେ କରିଦେଲୁ। ତାର୍ ପରେ ଯେନ୍ ବାଲ୍ଟିଏ କପଡ଼ା ଲତା ଯେନ୍ କାଚିଥିଲି, ହେଟାକେ ସୁଖାବାର୍ ଲାଗି ମୁଇଁ ଛାତ୍ ଉପରକେ ପଲେଇ ଆସିଥିଲି। ତ ଇଟା ଯେତ୍‌କି ବାସନ୍ କୁସନ୍ ପଡ଼ିଥିଲା, ମୁଇଁ ସବୁ ଧୋଇ ଧୁଆ ଦଉଛେଁ। ତ ଇଟା ଆମର୍ ବାରି ଆଡ଼ଟା। ତ ଆମର୍ ବାରି ଆଡ଼ଟା ହଉଛେ ଗୁଟେ ଜଙ୍ଗଲ, ସାନ୍ ଜଙ୍ଗଲ, ସବୁଆଡ଼େ ଖାଲି ଗଛ, ଗଛ, ଗଛ। ତ ଇଟା ସବୁ କାମ୍ ସରଲା ଘରର୍। ତାର୍ ପରେ ରବିବାର ଛୁଟି ଦିନ ବୋଲିକିରି ଆମେ ଟିକେ କାମ୍ ଥିଲା, ଆମେ ବାହାରି ପଡ଼ଲୁ ଇଟା ସୋନପୁର। ଇଟା ଆମେ ପହଞ୍ଚି ଗଲୁନ ସୋନପୁର। ସୋନପୁରର ଇଟା ହଉଛେ ମେଟ୍ରୋ ବଜାର। ହୋ, ସପିଂ ମଲ୍ ଭିତରେ ଢୁକିଗଲେ ଛୁଆମାନଙ୍କର ମଜା ଦେଖବ ତ, ଯେନ୍ ଜିନିଷ ନାଇଁ ହଉଥିବା ବି ହେଟା ହିଁ ଧରି ପକାବେ। ତ ମତେ ମେଟ୍ରୋ ବଜାରରେ ବହୁତ ବଢ଼ିଆ ଲାଗଲା, ତାଙ୍କର ମାନେ ସବୁ ପୁରା ଜିନିଷ ସାଇଜରେ ଅଛେ, ଆର୍ ବହୁତ ବଢ଼ିଆ। ତ ଏଇ ସବୁ ଜିନିଷ ସପିଂ କରବାର୍ କାରଣ ହଉଛେ କି ଆର୍ 20 ଦିନ ବାଦ୍ ମୋର୍ ଦାଦାର ମ୍ୟାରେଜ୍ ଅଛେ, ତ ହେଥିର୍ ଲାଗି ଇଟା ସବୁ ଘିନା ବିଚା ଚାଲିଛେ। ଆର୍ ଇନେ ଆମର୍ ବାବୁକେ ଦେଖ, ସେ ସପିଂ ମଲ୍‌ରେ ଯେନ୍ ଗାନା ମାନେ ନାଇଁ ବାଜସି କେଁ, ତ ସମ୍ବଲପୁରୀ ଗାନା ଗୁଟେ ଲଗେଇଥିଲେ ଯେ ତାର୍ ଡାନ୍ସ ଦେଖିକିରି ସଭେ ପୁରା କାବା ହେଇଗଲେ ପୁରା। ତ ଇନେ ମୋର୍ ଝିଅର ଡ୍ରେସ୍ ସିଲେକ୍ସନ୍ ହେଇଗଲା, ତାକେ ଏଇ ଡ୍ରେସ୍‌ଟା ବହୁତ ପସନ୍ଦ ଆସିଗଲା। ତ ଏଇଟା ଟିକେ ସେ ଟ୍ରାଏଲ୍ କରିକି ଟିକେ ଷ୍ଟାଇଲ୍ ମାରି ଦଉଥିଲା ଟିକେ। ଇନେ ବାବୁର ଡ୍ରେସ୍ ବି ସିଲେକ୍ସନ୍ ହେଇଗଲା, ଆର୍ ତାକେ ବହୁତ ବଢ଼ିଆ ବି ଦିଶୁଥିଲା ଟିଙ୍ଗଲୁକେ। ଚାଲ, ଚାଲ, ଇଶାନ, ତା ଗାଡ଼ି ଅଛି କି ନା? ଦେଖେଇ ଦେ, ବାହାର କରିଦେଉ ନା। ବାହାର କରିଦେ, ବାହାର କରିଦେ। ତ ସରିଗଲାନ ଆମର୍ କପଡ଼ା ଲତା ଘିନା ବିଚା, ପଲେଇ ଆସ୍ଲୁନ ସପିଂ ମଲ୍‌ରୁ ବାହାରକେ। ତ ଏଇଟା ହଉଛେ ଆମର୍ ସୋନପୁରର ମାନେ ନାସ୍ତା ଖାଇବାର ପୁରା ଏକ ନମ୍ବର ଦୋକାନ, ପୁରା ଲାଇନ୍ ଲମ୍ବିଛେ। ତ ଆମେ ଏନେ ସବୁବେଲେ ହିଁ ଖାଇକରି ଆଇସୁଁ, ନାସ୍ତା ଖାଇସୁଁ। ତ ଏନେ ବଢ଼ିଆ ଲାଗ୍ସି, ସବୁ ଜିନିଷ ଏନେ ବନା ହେସି। ତ ଏନେ ଟିକେ ଖାଇଦଉଁ, ତାର୍ ପରେ ବାକିଟା ଯେନ୍ଟା ରହେଲା ସବୁ ଘିନ୍ମା ବୋଲି ଭାବ୍ଲୁ। ତାର୍ ପରେ ଖାଇକିରି ଇଟା ବାହାରିକିରି ପଲେଇ ଆସ୍ଲୁନ ଟିକେ ସିଟି କାର୍ଟ ଆଡ଼େ, କାଁ ହେଲା କି ମୋର୍ ଶାଢ଼ୀ ଟିକେ ମୁଇଁ ନାଇଁ ଘିନିଥାଇ। ତ ସିଟି କାର୍ଟରେ ଟିକେ ଦେଖଲୁ ଯେ ଶାଢ଼ୀ ନାଇଁ ଥିଲା। ତାର୍ ପରେ ଇଟା ପଲେଇ ଆସ୍ଲୁନ କସ୍ମୋ ବଜାରକେ। ତ ଏନେ କସ୍ମୋ ବଜାରରେ ଯାହା ବି ହଉ ମିଲିଗଲା, ଟିକେ ହାଏ ଲାଗଲା। ତାର୍ ପରେ ଇଟା ଆମେ ବାହାରିକିରି ପଲେଇ ଆସ୍ଲୁ ଫେର୍ ରେଷ୍ଟୁରାଣ୍ଟ ଗୁଟେ। ତ ରେଷ୍ଟୁରାଣ୍ଟ ଆଇବାର କାରଣ ହଉଛେ ମୋର୍ ଝିଅ। ତାର୍ ଯାହା ବି ବାକି ଥାଉ, ସବୁ କପଡ଼ା ଲତା ଘିନା ବିକା ବି ବାକି ଥାଉ, ଲେକିନ୍ ତାହାକେ ଟିକେ ଛୁଟି ଦିନ ହେଲେ କେନ୍ ରେଷ୍ଟୁରାଣ୍ଟ ଟିକେ ନେବ, ବର୍ଗର, ପିଜା, ପେଟିସ୍ ଇ ଜିନିଷ ମାନେ ଦଉଥିଲେ, ତାର୍ ପୁରା ବହୁତ ଖୁସି। ତ ତାର୍ ଖୁସି ଟିକେ ଦେଖ ତ, ଓଃ! ତ ଏଇଟା ଦାଦାର ବାହାଘର ଲାଗି ସପିଂ ବି ହେଇଗଲା ଆଉ ଛୁଆମାନଙ୍କର ବୁଲା କିନ୍ଦ୍ରା ବି ହେଇଗଲା। ତ ବାହାଘର ଆସୁଛେ ବୋଲିକରି ଛୁଆମାନଙ୍କର ସବକର ଆମର ଗୁଟେ ଉତ୍ସବ ଚାଲୁଛେ ଆଉ। ତ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରବେ। ତ ଦେଖା ହମା ଆର ଗୋଟେ ନେକ୍ସଟ ବ୍ଲଗ୍।